ଆପଣମାନେ ବହୁତ ଜାଗା ବୁଲିଥିବେ, ବହୁତ ଜାଗାରୁ ଦେଖିଥିବେ ସମ୍ବଲପୁରୀ ଶାଢ଼ୀ ମାନେ, ସମ୍ବଲପୁରୀ ପାଟ ମାନେ, କିନ୍ତୁ ଏଜକା ଆମେ ଯେନ୍ କଲେକ୍ସନ୍ ମାନେ ଦେଖାବାର୍କେ ଯାଉଛୁଁ, କେଭେ ନି ଦେଖିଥିବେ। ଆଉ ଏନ୍ତା ଏନ୍ତା ୟୁନିକ୍ ଡିଜାଇନ୍ ମାନେ ନେଇକରି ଆସିଛୁ ଆଜ୍ଞା। ଆଉ ଯେନ୍ ଶାଢ଼ୀ ମାନେ ଆଗରୁ ଶାଢ଼ୀ ସମ୍ବଲପୁରୀର ଭାଇରାଲ୍ ହେଇଥିଲା, ସେ ସବୁ ଭାଇରାଲ୍ ସମ୍ବଲପୁରୀ ଶାଢ଼ୀର ପାଟ ମାନେ ଆସିଛେ ସେହି ଡିଜାଇନ୍ର। ଆଉ ସେ ସବୁ କଲେକ୍ସନ୍ର ଶାଢ଼ୀ ଆପଣମାନେ ଦେଖବାର୍କେ ପାଇବେ ଆମର ଅସିତ ସମ୍ବଲପୁରୀରେ, ଯେନ୍ଟାକି ରହିଛେ ଓଡ଼ିଶାର ବରଗଡ଼ ଜିଲ୍ଲା, ଆମର ପଦମପୁର ଶାନ୍ତିନଗର ପଡ଼ା, ଯେନ୍ଟାକି ବିଏସ୍ଏନ୍ଏଲ୍ ଟାୱାର ପାଖେ ରହିଛେ। ଭିଡ଼ିଓକେ ଆରମ୍ଭରୁ ଶେଷ ତକ୍ ଦେଖବେ। ଭିଡ଼ିଓଟା ଆସବା ସନ୍ଧ୍ୟା 7ରୁ 8 ବଜେ ଭିତରେ। ନିଶ୍ଚିତ ଭାବେ ଚ୍ୟାନେଲ୍ରେ ଯଦି ନୂଆ ଅଛନ୍, ଚ୍ୟାନେଲ୍କେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିକରି ନୋଟିଫିକେସନ୍ ବେଲ୍ ଆଇକନ୍ ଦବେଇକି ରଖିଥିବେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ଆସିଛେ। ସବୁ ପ୍ରକାରର ଶାଢ଼ୀ ଆପଣମାନଙ୍କର ମନକେ ସୁହାବା, ସବୁ ପ୍ରକାରର, ସବୁ ଡିଜାଇନ୍ର, ସବୁ କଲର୍ର, ରଙ୍ଗ ବିରଙ୍ଗୀ କଲର୍ର ବି ଚାହିଁଲେ ଆପଣମାନେ ନେଇପାରବେ ନିଜର ମନ ପସନ୍ଦର। ସବୁ ପ୍ରକାରର ପାଟ ଶାଢ଼ୀ, ଯେନ୍ଟାକି ଲୁଭଲୁଭନିଆ ଶାଢ଼ୀ ମାନେ, ଯେନ୍ଟାକି ବିହାଘରିଆ ସିଜନ୍ ଲାଗି ବି ବହୁତ କାମ ଆଏବା। ତ ଚାଲୁନ୍, ଲଙ୍ଗ୍ ଭିଡ଼ିଓକେ ଅପେକ୍ଷା କରବା।